ମୁଇଁ ଜଲ୍ଦି କରି ଉଠିକରି ବ୍ରଶ୍ ଫ୍ରଶ୍ କରି ପକାନି ଜଲ୍ଦି ଜଲ୍ଦି। ଆଉ ଏବେ ଯିମି, ନାସ୍ତା ଫାସ୍ତା ବନାବାର୍ ଅଛେ। ଆଉ ଦେଖୁଛେଁ ଯେ ଘରେ ମା ବାପା କିଏ ନାଇଁନେ ବୋଲେ ବଗିଚାନେ ଥିବେ ଭାଏଲ୍ ବହିନି। ଆର୍ ବଗିଚା ଆଡ଼େ ଗଲା ବେଲେ ସତେ ନା ଗେଟ୍ ଖୁଲା ହେଇଛେ। ବଗିଚା ଗେଟ୍ ଖୁଲା ହେଇଛେ ବୋଲେ ଗ୍ୟାରେଣ୍ଟି ହେନେ ଥିବେ। ହେ ଦେ ଦିଶୁଛନ୍, ଗଲା ମୋର୍ ବାପା। ସକାଲୁ ସକାଲୁ କେତେବେଲୁ ଆଇଲେ ଆର୍ ଇଟା ସବୁ କାମ୍ କରୁଛନ୍ ମୋର୍ ବାପା। କାଲି ଇନେ ଖତ୍ ଦେଇଥିନୁ ଆମେ ରଖି ବୋଲେ ସେଟା ସବୁ ଆଡ଼େ ଦଉଛନ୍। ମିର୍ଚା ଗଛ୍, ଟମାଟର୍ ଗଛ୍, ବାଇଗନ୍ ଗଛ୍ ସବୁ ଲଗେଇଛୁଁ ହେନେ, ସେମି ବି ରୁପିଛୁଁ। ମୋର୍ ମା ଆଉ ଗୁଟେ ଗଛ୍ ଆନି ପକାଲେ ଦେ, ମିର୍ଚା ଗଛ୍। ଗୁଟେ ଗଛ୍ ମରୁଥିଲେ ଗୁଟେ ଗଛ୍ ଆମେ ଜଗଉଛୁଁ ନା, ଯେବେ ବି ତ ଫଲବା ଖାଇମୁ। ଭାଜି ଶାଗ୍ ମାନେ ବି ବହୁତ୍ ହେଇଥିଲା ଇଥର, ଆମେ ବହୁତ୍ ଖାଇନୁ। ଆରୁ ହେଥିର୍ ଲାଗି ଖତ୍ ମାନେ ଦିଆ ହଉଛେ, ଆର୍ ବହୁତ୍ ହେବା, ଇ ଗଛ୍ ମାନେ ଜଲ୍ଦି ଜଲ୍ଦି ବଢ଼ବା ବୋଲି କରି। ଆଉ ମୁଇଁ ଟିକେ ରହିନି ଆର୍ ପଲେଇ ଆଇନି। ଫେର୍ ଥରେ ନାସ୍ତା ମାନେ ବନାବାର୍ ଅଛେ, ରୁଟି ମାନେ ତରକାରୀ ମାନେ ବନାମି ଜଲ୍ଦି ବୋଲି। ରୁଟି ତରକାରୀ ମାନେ ବନେଇଦେଲେ ମୋର୍ ବାପା ନେଇକରି ଯାଏସନ୍ ଦୁକାନ୍ କେ, ହେଥିର୍ ଲାଗି ମୁଇଁ ପଲେଇ ଆଇନି ଜଲ୍ଦି ବନାମି ବୋଲି କରି। ଦେଖୁଛେଁ ଯେ ଘରେ କିଛି ପରିବା ନାଇଁନେ ବୋଲେ ହେଥିର୍ ଲାଗି ଦୁକାନ୍ କେ ଆଇନି ଆର୍ ବଡ଼ି ବୁଡ଼ା ଇଟା ନଉଛେଁ, ବଡ଼ି ନେମି ଆର୍ ବଡ଼ି ତରକାରୀ ବନେଇଦେମି ଆଲୁ ମିଶେଇ। ଆର୍ ଆଲୁ ମୋର୍ ବହୁତ୍ ଫେଭରେଟ୍ ଆଏ, ହେଥିର୍ ଲାଗି ମୁଇଁ ଆଲୁକେ ସବୁଥାନେ ମିଶାସି ଆର୍ ଭଲ୍ ବି ଲାଗ୍ସି। ଆଲୁ ଗୁଟେ ଏନ୍ତା ଜିନିଷ୍ ଯେ ଯେନେ ମିଶାଲେ ବି ଭଲ୍ ଲାଗ୍ସି। ଆଉ ହେଥିର୍ ଲାଗି ବନେଇଦେନି, ବାପା ମନକେ ଏବେ ପଠେଇଦେମି। ବାପା ମନକେ ପଠେଇ ଦେଲା ପରେ ମୁଇଁ ନାସ୍ତା କର୍ମି। ଆଉ ମୋର୍ ନାସ୍ତା ହଉଛେ ଚୁଡ଼ା ଚା ଆଉ ରୁଟି। ଚା ଆଉ ଚୁଡ଼ା ଏଖା ମୁଇଁ ଡେଲି ଖାଇସି। ଆଉ ଆଜି ପାରୁଟି ଆନିଥିଲା ବୋଲେ ପାରୁଟି ଗୁଟେ ବି କିଣିଥିନି। ଆଉ ଇଆଡ଼େ ଦେଖୁଛେଁ ଯେ ଆମା ହଁସ୍ ମନକେ ଧାନ୍ ଧୁନି ଦେଇଦେଲେ ବୋଲେ କୁକୁଡ଼ା ଗୁଟେ ଆର୍ ଉବୁଡ଼ା ପଡୁଛେ, ସେ ଲୋକେ ଜୁରି। ଆର୍ ହଁ, ଇ ଦୁଇ ଲୋକ୍ ଯେନ୍ ଧାନ୍ ଖଉଛନ୍ ଯେ, ଇ ଦୁଇ ଲୋକର୍ ନାଁ ହଉଛେ ଟୁଚେ ଆଉ ଟିଙ୍ଗାଲୁ, ଦୁଇଟା ଲୋକର୍ ନାଁ। ଆଉ ମୁଇଁ ଜଲ୍ଦି ସେ ବାହାରି ପଡ଼ନି, ଇଟା ନଦୀକେ ପାନ୍ ଲଗାବାର୍ ଲାଗି ଯାଉଛେଁ, ଏକ୍ସରସାଇଜ୍ କରି କରି ବୁତଲ୍ ବୁହିକିନା 5 କେଜିଆଟା। ପହଞ୍ଚିଲା ପରେ ମୁଇଁ ଇଟା ଡାଇରେକ୍ଟ ତଲକେ ଗନି, ମଟର୍ ଯେନେ ଅଛେ ହେନକେ। ଆଉ ମଟର୍ ଆର୍ ତଲେ ଅଛେ, ତା ପୁରା ତଲେ ଅଛେ, ସେ ଆଡ଼େ ଯିବାର୍ ଅଛେ। ଏବେ ପାନ୍ ଭରଲା ପରେ ଏଖା ମଟର୍ ଚାଲବା। ବୁଆ ଗୋ, କେତେ ଦୂର୍ ପାନ୍ ଦୁହରାବାର୍ ପଡ଼ସି ଆର୍ କହ ନାଇଁ ନା ସେ ଦୁଃଖର୍ କଥା। ଆଉ ହେନିକେ ଆମେ ଦୁଇ ଲୋକ୍ ଯାଇଥିନୁ ବୋଲେ ଇମାନେ ମତେ କହୁଛନ୍ ଆଉ ତଲକେ ଚାଲତା ବୋଲିକିନା। ଆଉ ଖରା ଯେନ୍ ପ୍ରକାର କରୁଛେ ଯେ ମୁଡ଼କାନ ଗୁଞ୍ଜେଇକିନା ତଲେ ପଡ଼ବାର୍ ବେଲ୍ ନାଇଁ। ଫିର୍ ମୁଇଁ ଭାବନି ଏଇଛେ ତ ଯିବାର୍ ପଡ଼ବା ଏଖା ବଇନି। ଆରୁ କେତେ କଷ୍ଟେ ମୁଇଁ ଇଟା ତଲକେ ଯାଉଛେଁ, ହେ ଆଡ଼େ ଏକା ମଟର୍ ଅଛେ। ଦେଖ ଏବେ ଦେଖ, ଦିଶବା ନାଇଁ ଦେ ଦେ। ହେ ଉପରକେ ଚଢ଼ିକିନା ପାନ୍ ଭରବାର୍ ପଡ଼ବା ହେ ଉପରକେ। ମୁଇଁ ନାଇଁ ଜାନିଥେ ଏତେ ଭୁରକୁଟି ହେବା ବୋଲି, ନାଇଁ ହେଲେ ମୁଇଁ ନାଇଁ ଆସିଥିତି। ଆର୍ ମୁଇଁ ପାନ୍ ଦୁହରାନି କାନ୍ଦି କୁଟିକିନା, ଇ ଲୋକ୍ ପାନ୍ ଭରି ପକାଲେ।